ବାଉସେନମୁରା କ୍ରିକେଟ ଟୁର୍ଣ୍ଣାମେଣ୍ଟରେ ଯେନ୍ କିସମେ ବର୍ଷା ହେସି ଯେ ତ ପ୍ଲେୟାର ମାନେ ବି ଉହୁଲି ଯିବାର ବେଲ୍ ନାଇଁ। ତ ବହୁତ ଦିନ ବାଦ ଆମେ ଟୁର୍ଣ୍ଣାମେଣ୍ଟ ମ୍ୟାଚ୍ ଗୁଟେ ଖେଲବାର୍ ଲାଗି ଇଟା ବାଉସେନମୁରାକେ ଆସିଥିସୁଁ ଆର୍ ଆସିକିରି ଆମେ ଇଠାନେ ପ୍ରାକ୍ଟିସ ଟିକେ ପହେଲାରୁ କରି ନଉଥିସୁଁ। ବାକି ବାଉସେନମୁରା ଟିମ୍ କେ ବି ତ ମାନବାର୍ କେ ପଡ଼ବା, କାଏଁକରି ବେଲେ ଏତ୍କି ବର୍ଷା ପାଗେ ବି ମାନେ ଟୁର୍ଣ୍ଣାମେଣ୍ଟ କରବାର୍ କେ ପଛକେ ନାଇଁ ଘୁଚବାର୍। ଆଉ ମ୍ୟାଚ୍ ମୂଲ୍ କରବାର୍ ଆଗରୁ ଯେନ୍ କିସମେ ବର୍ଷା ହେସି ଯେ ତ ନାଇଁ କହନ, ସବୁ ପ୍ଲେୟାର ମାନେ ଆସିକିରି ତ ଟେଣ୍ଟ ତଲେ ଲୁକିଥିସନ୍। ଆଉ ଆମର୍ ଟିମ୍ ବାଲେ ଛତା ଛୁତି ତ କିଛି ନାଇଁ ଆନିଥେ, ଗୁଟେ ବୋଲି ଛତା ମୁଇଁ ଆନିଥିଲି ଛୁଆଟା ଗୁଟେ, ସେତୁନ୍ ଫିର୍ କେତେ ଲୋକ୍ ଲୁକିଥିସୁନ୍ ଯେ ଟିକେ ଦେଖ। ଛୁଆ। ବର୍ଷା ଯେନ୍ତା ଟିକେ ଛାଡ଼ସି କି ପଲେଇ ଆସୁ ଆମେ ପଡ଼ିଆ ନିକେ। ପଡ଼ିଆର ହାଲତ କାଣା କହେମି, ଯେନ୍ ଆଡ଼କେ ଦେଖବ ଆଁଠେ ଲେଖା ପାଏନ୍ ଥିସି, ହେଲେ ପିଚ୍ ର ପାଏନ୍ କେ ସଫା କରବାର୍ ଲାଗି ପିଲାମାନେ ବି ଲଡ଼ି ପଡ଼ସନ୍। ଯଦି ଇଟା ଅଲଗା କେନ୍ ଗାଁ ଟୁର୍ଣ୍ଣାମେଣ୍ଟ ହେଇଥିତା ବେଲେ ତ କେତେ ବେଲୁ ସେ କ୍ୟାନସେଲ ହେଇ ସାରତାନ। ହେଲେ ବାଉଁସେନମୁରା ଟିମ୍ କେ ମାନବାର୍ କେ ପଡ଼ବା, କାଏଁକରି ବେଲେ ଏତ୍କି ବର୍ଷାରେ ବି ଇମାନେ ନାଇଁ ହଉଦରିଥନ୍ ଟୁର୍ଣ୍ଣାମେଣ୍ଟ କରବାର୍ ଲାଗି। ଦେଖୁଛ କା କେନ୍ କିସମେ ଇମାନେ ଲଡ଼ି ବୁଡ଼ି କରି ପିଚ୍ କେ ସଫା କରୁଥିସନ୍ ଯେ, ଯେତେ ସଫା କଲେ ହେଲେ କାଣା କରବ, ବର୍ଷା ତ ବିଲକୁଲ ନାଇଁ ମାନୁଥେ ଛାଡ଼ବାର୍ କେ। ଆଉ ଯେନ୍ କିସମେ ବର୍ଷୁଥିଲା ଯେ ନାଇଁ କହନ, ପିଚ୍ ତ ପିଚ୍ ପୁରା ଗୁଟା ଫିଲ୍ଡ ଯାକର ବୁଡ଼ି ଯାଏସି। ଆଉ ପିଲାମାନଙ୍କର ହାଲତ କାଣା କହେମି, ତମେ ମାନେ ତ ଦେଖି ପାରୁଥିବ। ବାକି ଭିଡିଓଟା ତ ବହୁତ ଲମ୍ବା ହେଇଗଲାନ, ଆଉ ଟୁର୍ଣ୍ଣାମେଣ୍ଟ ଆଗକେ କେନ୍ତା ହେସି ଯେ ନେକ୍ସଟ ଭିଡିଓରେ ଦେଖି ପକାବ, ସେଥିର୍ ଲାଗି ଫଲୋ ଟେ କରବାଟା ବିଲକୁଲ ନାଇଁ ଭୁଲବ।